ପବିତ୍ର ବିଶ୍ୱ ପ୍ରସିଦ୍ଧ ରଥଯାତ୍ରା ଉପଲକ୍ଷେ ସମସ୍ତ ଓଡ଼ିଶାବାସୀଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ଜୟ ଜଗନ୍ନାଥ। ଆଜି ତ ବିଶ୍ୱ ପ୍ରସିଦ୍ଧ ରଥଯାତ୍ରା, ଆର୍ ଆପଣମାନେ କମେଣ୍ଟ ବକ୍ସରେ ଜୟ ଜଗନ୍ନାଥ ଗୁଟେ ନି କହେଲେ ନି ହୁଏ ଆଜ୍ଞା। ଆଜି ଯେନ୍ତା କଲେ ବି ଆପଣମାନକେ କମେଣ୍ଟ ବକ୍ସରେ ଜୟ ଜଗନ୍ନାଥ ଗୁଟେ ଲେଖବାକେ ପଡ଼ବା। ଆଜି ପରେ ରଥଯାତ୍ରା ଆଜ୍ଞା। ଆପଣମାନେ କେନ୍ କେନ୍ ଗାଁକେ ରଥଯାତ୍ରା ଦେଖିଯିବେ କାଣା ନି ଯେ ନିହାତି କମେଣ୍ଟ ବକ୍ସରେ ଜଣାବେ ଆଜ୍ଞା, ବୁଝଲେ କି ନି? ତ ଚାଲୁନ୍, ଆଜିର ଟପିକଟା ଯେନ୍ଟା ଅଛେ, ସେ ବାବଦେ ଆଜି କଥା ହେମା। ସୁଭଦ୍ରା ଟପିକକେ ନେଇକରି କଥା ହେମା ଆଜିଟା। ସୁଭଦ୍ରା ଯୋଜନାର 1 ନମ୍ବର କିସ୍ତି ତ ସମସ୍ତେ ପାଇଛନ୍, 2 ନମ୍ବର କିସ୍ତି ବି ସମସ୍ତେ ପାଇଛନ୍, 3 ନମ୍ବର କିସ୍ତିଟା କେବେ ଆସ୍ବା, ସେ ବାବଦେ ଆଜି ଆମେ କଥା ହେମା। ତ ଚାଲୁନ୍, ଭିଡ଼ିଓକେ ଲେଟ୍ ନି କରି କରି ଷ୍ଟାର୍ଟ କର୍ମା। ତ ଷ୍ଟାର୍ଟ କରବାର ଆଗରୁ ଆପଣମାନେ ନୂଆ ନୂଆ ମୋର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ନିହାତି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ଆଜି ଆମର୍ ଭିଡ଼ିଓକେ ଲାଇକ୍ ଗୁଟେ କରବାକେ ନି ଭୁଲବେ ଆଜ୍ଞା। ଯେନ୍ତା କି ଆପଣମାନେ ପହେଲା କିସ୍ତି ପାଇଛନ୍, 2 ନମ୍ବର କିସ୍ତି ବି ପାଇଛନ୍, ଯଦି ନାଇଁ ପାଇବାର୍ ବେଲେ ବି କେତେ ଟଙ୍କା ପାଇବେ, ଇ ଭିଡ଼ିଓରେ ଆପଣମାନକେ ମୁଇଁ କହେମି ଆଜ୍ଞା, ବୁଝଲେ କି ନି? ତ ଦେଖୁନ୍, 3 ନମ୍ବର କିସ୍ତି ତ ଏବେ ରାକ୍ଷୀ ପୂର୍ଣ୍ଣିମା ଦିନେ ଦେମୁ ବୋଲି ସରକାର କହିଛନ୍। କେନ୍ ଦିନେ ଦେବେ? ଅଗଷ୍ଟ 9 ତାରିଖରେ ରାକ୍ଷୀ ପୂର୍ଣ୍ଣିମା ଦିନେ ଆପଣଙ୍କର ଖାତାରେ ସୁଭଦ୍ରା ଯୋଜନା 3 ନମ୍ବର କିସ୍ତି ଆପଣଙ୍କର ଖାତାରେ ଯିବା ଆଜ୍ଞା, ବୁଝଲେ କି ନି? 9 ତାରିଖ, ଅଗଷ୍ଟ 9 ତାରିଖରେ ଆପଣଙ୍କର ଖାତାରେ ସୁଭଦ୍ରା ଟଙ୍କା 5000 ଟଙ୍କା ଯିବା। ଆରୁ ଯଦି ବି ଯେନ୍ ଲୋକଟା 2 ନମ୍ବର କିସ୍ତି ନେଇ ପଡ଼ବାର୍ ବେଲେ ଦୁଇଟା ମିଶିକରି 10,000 ଟଙ୍କା ଯିବା ଆପଣଙ୍କର ଖାତାରେ। ଆର୍ 1 ନମ୍ବର କିସ୍ତି ବି ନେଇ ପାଇବାର୍ ବେଲେ ଆପଣଙ୍କର ଖାତାରେ ତିନିଟା ମିଶିକରି 15,000 ଟଙ୍କା ବି ଯାଇପାରେ ଆଜ୍ଞା, ବୁଝଲେ କି ନି? ଯଦି ସରକାର କହେଲେ ବେଲେ। ଆମର୍ ହାତେ ତ କିଛି ନି ନା ସେଟା, ଯେନ୍ଟା ହଉଛେ ସରକାର ତରଫରୁ ନୋଟିସ୍, ସେଟା ଆପଣମାନକେ ଆମେ ଭିଡ଼ିଓ ମାଧ୍ୟମରେ ବୁଝଉଛୁ ଆଜ୍ଞା, ବୁଝଲେ କି ନି? ହେଲେ କାଣା କର୍ମା ଆଜ୍ଞା, ମନ ଛନ ଛନ ଘାଟି ହେଲା ନି ବସନ୍ କେ, ସେନ୍ତା ସେ ଭଲିଆ କଥା। ସରକାର ଯଦି ବି 9 ତାରିଖ ନି ଦେବେ ବୋଲେ ହେ 10 ଦିନ ଆଗେ ପଛେ ଏକା ହେଇପାରେ। ସବୁ ସରକାରର ଉପରେ ରହେଲା ଆଜ୍ଞା, ବୁଝଲେ କି ନି? 9 ତାରିଖ ତ ଦେମୁ ବୋଲି କହିଛନ୍ ଅଗଷ୍ଟ 9ରେ, ଯଦି ବି ନି ଦେଲେ ବୋଲେ ସେ 10 ଦିନ ଆଗେ ପଛେ ତ ହେବା। ଆପଣମାନେ ତ ଜାନିଛନ୍ ସରକାରର କଥା, ଇଆଡ଼ୁ ସିଆଡ଼ୁ ହେସି। ଦେଖୁନ୍, 9 ତାରିଖ ନି ମିଲା ବୋଲେ 10 ଦିନ ଇଆଡ଼େ ସିଆଡ଼େ ଯେନ୍ତା ହେଲେ ବି ହେବା ଆଜ୍ଞା, ବୁଝଲେ କି ନି? ଦେଖୁନ୍, ସରକାର ତ ରାକ୍ଷୀ ପୂର୍ଣ୍ଣିମା ଦିନେ 9 ତାରିଖ ଦିନେ ମିଲବା ବୋଲଛନ୍, ଯେନ୍ ଦିନେ ରାକ୍ଷୀ ପୂର୍ଣ୍ଣିମା ହଉଛେ, ସେଦିନେ 9 ତାରିଖରେ ମିଲବା ବୋଲଛନ୍। ଅଟକୁଁ ଆମେ 9 ତାରିଖ ତ କାଣା ହଉଛେ ଯେ, ସରକାରଙ୍କର ଘୋଷଣା ଦେଇଛନ୍ ଆଜ୍ଞା, ଆମେ ହେଲେ କାଁ କରିପାରମା? ସରକାର କହିଛନ୍ ବାକି 9 ତାରିଖ ସୁଭଦ୍ରା ଟଙ୍କା 3 ନମ୍ବର କିସ୍ତି ମିଲବା ବୋଲିକରି, ଆରୁ ନ୍ୟୁଜ୍ ପେପର୍ ମାନକେ ବି ଛାପିଛନ୍ ଆଜ୍ଞା, ବୁଝଲେ କି ନି? ତ ଆଜି ତ ରଥଯାତ୍ରା ହେ, ଆପଣମାନେ ନିହାତି କମେଣ୍ଟ ବକ୍ସରେ ଗୁଟେ ଗୁଟେ ଜୟ ଜଗନ୍ନାଥ ଲେଖବାକେ ନି ଭୁଲବେ ଆଜ୍ଞା, ବୁଝଲେ କି ନି? ଆପଣମାନେ ନୂଆ ନୂଆ ମୋର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଆରୁ ହଁ, କମେଣ୍ଟ ବକ୍ସରେ ଯେନ୍ତା ହେଲେ ବି ଆପଣମାନକେ ଜୟ ଜଗନ୍ନାଥଟା ଆଜି ଲେଖବାକେ ପଡ଼ବା ଆଜ୍ଞା, ବୁଝଲେ କି ନି? ଧନ୍ୟବାଦ, ଜୟ ଜଗନ୍ନାଥ।